ହ୍ୟାଲୋ ଏଭ୍ରିୱାନ୍, ରିୟାନ୍ସ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ପୁଣି ଥରେ ସ୍ୱାଗତ କରୁଛେଁ। ଆଜି ଆମେ ମୁଢ଼ିକେ ନେଇକିରି ଗୁଟେ ରେସିପି ବନାମା, ଯେନ୍ଟା ଝାଲମୁଢ଼ି। ଆମର୍ ସମ୍ବଲପୁରିଆ ଲୋକମାନେ ଯେତେ ଯାହା ଖାଇଲେ ବି ମୁଢ଼ି ନାଇଁ ଖାଇଲେ ସେମାନଙ୍କୁ ଶାନ୍ତି ନାଇଁ ଲାଗେ। ତ ମୁଢ଼ିକେ ଲୋକ୍ ବିଭିନ୍ନ ପ୍ରକାରରେ ଆଇଟମ୍ ବନେଇକିରି ଖାଇସନ୍, ଯେନ୍ଟା ବିଭିନ୍ନ ଜିନିଷ୍ ମିଶେଇକିରି। ତ ଆଜି ଝାଲମୁଢ଼ି ବନାମି ମୁଇଁ, ସେଥିର୍ଲାଗି ଦେଖୁନ୍ କେନ୍ତା ଛୋଟ୍ ଛୋଟ୍ କରି ସବୁ କାଟି ନେଇଛେଁ। ତ ଚାଲୁନ୍, ଝାଲମୁଢ଼ି ବନାବାର୍ ଲାଗି କାଣା କାଣା ଦରକାର ପହେଲା ମୁଇଁ ଆପଣମାନଙ୍କୁ କହୁଛେଁ। ଫାର୍ଷ୍ଟ କାକୁଡ଼ି କେ ମୁଇଁ ଏନ୍ତା ଛୋଟ୍ ଛୋଟ୍ କରି କାଟି ନେଇଛେଁ। ତାପରେ ପିଆଜକେ ବି ଛୋଟ୍ ଛୋଟ୍ କରି କାଟି ନେବେ। ଟମାଟୋକେ ବି ଛୋଟ୍ ଛୋଟ୍ କରି କାଟି ନେଇଛେଁ। ଦୁଇ ଫାଲ୍ ଲେମ୍ବୁ ଆଉ କଞ୍ଚା ଲଙ୍କାକେ କାଟି ନେଇଛେଁ। ତାର୍ ସାଙ୍ଗେ ସିଝା ହେଇଥିବା ମଟର ଚଣା, ଆଳୁ, ମିକ୍ସଚର୍, ମୁଢ଼ି ଆଉ ଅଳ୍ପ ଟିକେ ଆଚାର, ଚାଟ୍ ମସଲା, ବିଟ୍ ନୁନ୍ ଆଉ ଜିରା ପାଉଡ଼ର ଆଉ ସୋରଷ ତେଲ। ଏତ୍କିକେ ନେଇକରି ଆମେ ଝାଲମୁଢ଼ି ବନାମା। ଚାଲୁନ୍ ବନାମା ଏବେ। ଫାର୍ଷ୍ଟ ଆମେ ସବୁ ଆଳୁକେ ପକେଇଦେମା, ଚଣା। ଆପଣ ଭୁଜା ଯେତେ ପରିମାଣରେ ନେବେ, ସେ ହିସାବରେ ବାକି ସବୁ ସାମାନ ପକାବେ। ମୁଇଁ ଏଥିରେ ଟିକେ ଭୁଜା ଯେହେତୁ ବେଶୀ ନେଇଛେଁ, ସେଥିର୍ଲାଗି ଟିକେ ଅଧିକା ଅଧିକା ପକଉଛେଁ। ତାପରେ ଏବେ କାକୁଡ଼ିକେ ଦେଇଦେମା। ପିଆଜ, ଟମାଟୋ, କଞ୍ଚା ଲଙ୍କା, ଲେମ୍ବୁକେ ମଞ୍ଜିଟାକେ କାଢ଼ିଦେବେ ଆଉ ଫାଳେ ଲେମ୍ବୁ ଦେବେ। ଯେହେତୁ ମୋର୍ ଲେମ୍ବୁରେ ଟିକେ ବେଶୀ ରସ ନାଇଁ ବାହାରୁଛେ, ସେଥିର୍ଲାଗି ମୁଇଁ ଦୁଇ ଫାଲ୍ ଲେମ୍ବୁ ନେଇଛେଁ। ତାପରେ ଏବେ ଆମେ ସବୁ ମସଲାକେ ଦେଇଦେମା। ବିଟ୍ ନୁନ୍ ଯେତ୍କି ଲାଗ୍ବା ସେତ୍କି ଦେବେ, ବେଶୀ ଅଧିକା ନାଇଁ ଦେବେ। ଚାଟ୍ ମସଲା ବି ସେ ହିସାବରେ ଦେବେ। ଆଉ ଆଚାର୍, ଯେନ୍ଟା ଖଟା ଆଚାର୍, ଆମର୍ ଘର୍ ମାନକେ ସମସ୍ତଙ୍କର ଆଭେଲେବୁଲ୍ ଥିସି ଖଟା ଆଚାର୍, ସେ ପକାବେ। ଆଉ ସୋରିଷ ତେଲ 2-3 ଚାମଚ ମୁଢ଼ିର କ୍ୱାଣ୍ଟିଟିକୁ ଦେଖିକିରି ଦେବେ। ବର୍ତ୍ତମାନ ଲକଡାଉନ୍ର ଲାଗି ମାର୍କେଟରେ ଆଉ ଝାଲମୁଢ଼ି ଖାଇବାର୍ ଲାଗି ସେତ୍କି ନାଇଁ ମିଲବାର୍। ତ ଆଜି ଯେନ୍ ମୁଢ଼ି ଆମେ ବନେଇଛୁଁ, ତା ମାର୍କେଟ ଭଲିଆ ଲାଗ୍ବା। ଆପଣମାନେ ଥରେ ଟେଷ୍ଟ କରିବେ ଏଇଟା ଘରେ ବନେଇକିରି। ଏବେ ସବୁକେ ମିକ୍ସ କରିଦେମା। ଦେଖୁନ୍, ପୁରା କାଢ଼ି ଦେଇଛେଁ ଏବେ। ଏଇଟା ଆପଣ ଯାହାକେ ହେଲେ ବି ଖାଇବାର୍ ଲାଗି ଦେଇପାରବେ।